ଆଜ୍ଞା ଜୁହାର କଲି। ମୁଇଁ ପିକେବି ପ୍ରଡକ୍ସନର ମ୍ୟୁଜିକ୍ ଡାଇରେକ୍ଟର ଆପଣମାନଙ୍କର ଶିଶିର ଭୋଇ, ଜୁହାର। ଆଜ୍ଞା ଜୁହାର, ମୁଇଁ ପିକେବି ପ୍ରଡକ୍ସନର ଡାଇରେକ୍ଟର ନିରାକାର ଅଢ଼ା। ଆପଣମାନକୁ ମୁଇଁ ଗୁଟେ ଜିନିଷ ଅନୁରୋଧ କରମି ଆଜ୍ଞା, ଆପଣମାନେ ପିକେବି ପ୍ରଡକ୍ସନ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଆଉ କମେଣ୍ଟ କରୁନ୍। ଆଉ ଯଦି ଆଜ୍ଞା ଆପଣମାନେ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଚାହୁଁଛନ୍, ସାଇଡ୍ ଆଡ଼େ ଲାଲ କଲରର ସବସ୍କ୍ରାଇବ ଚିହ୍ନା ଅଛେ, ତାହାକେ ଦବଉନ୍, ତାରପରେ ସେ ଘଣ୍ଟି ଚିହ୍ନାକେ ବି ଦବଉନ୍। ଆଉ ଗୁଟେ କଥା ଆଜ୍ଞା, ରେଡ୍ କଲରର ସବସ୍କ୍ରାଇବ ବଟନକେ କ୍ଲିକ୍ କରବାର ନାଇଁ ଭୁଲବେ, ଆର୍ ସାଇଡ୍ ଆଡ଼େ ଗୁଟେ ଘଣ୍ଟିଟେ ବଜବା, ତାକେ ବି କ୍ଲିକ୍ କରିବେ। ଅଛେ ରେ ପୁରା ଭାଇ। ଏ ପୁରା ଜଙ୍ଗି ହେଇଗଲାନ ଯେ ରେ ପିଲା। ବୁଢ଼ା ଦେଖିଲେ ପଲେଇ ବି ନା ପାରୁ ରେ ଆମେ। ବିକ୍ ଧର, ବିକ୍ ଧର। ଯା, ଯା, ଯା। ଏ ଭାଇ ରେ। ଏ ରହିଯିବୁ ରେ, ପାନି ପୁରା ବହୁତ ଗରମ ଅଛେ ରେ। ଘିଚ ରେ। ଏ ବେଟା ରେ, ଠାନେ ମରିଯିମା ରେ। ଚଲ୍, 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 ଚଲ୍। ଆରେ କଲେ କଲେ କିଲା ଗୋ ଆନେ କରୁ ବୁଝିଲୁ। ବୁଢ଼ା ଜାନଲେ କି ଯିବା, ଚପଲ ଦିରେ କଟା କୁଟି ମାରି ଦେମା ରେ। ବୁଝିଲୁ? କଟା ମାରିଲେ 4 ଦିନ ଉଠି ନା ପାରବ। ଆର୍ ବେଲା ବୁଢ଼ାକେ ଟିକେ ନିଘା ଦେଇଥିବୁ, ବୁଝିଲୁ? ହଁ? ଆଉ ବେଶୀ ଲୋଭ ନା କରବୁ। ଏ ଦେ ରେ, ଗୋଡ଼ ପୁଡ଼ି ଯିବା, ଅଙ୍ଗରା ପଡ଼ିଛି। ଏ ତ ସେ ବୁଢ଼ାର ବୁଦ୍ଧି ଟାକା ବି ନାଇଁ ହଗି ଦଉଛି। ଆଉ ବଡ଼େ ବଡ଼ ସଫା ବାର୍ ବୋଲସି। ଦେଖି କରି ଯିବୁ ହେଲା। ତୁଇ ମୋର୍ ପଛେ ପଛେ ଥିବୁ ତ। ବୁଢ଼ାକେ ଦେଖବୁ ରେ। ଏବେ ଟାଇମ୍ ଦେଖାତ ରେ, କେତେ ହେଲାନ? ବୁଢ଼ାର ଆଏବାର୍ ଟାଇମ୍ ହେଲାନ କି ଯେ? 4 ହେଲାନ, ଅଧା ଘଣ୍ଟାରେ କାମ ଫିନିଶ୍ କଲେ ଯାଏ, ବୁଝିଲୁ? ହେଁ? ତୁଇ ଶହେ ସାଙ୍ଗେ ଭରି ବସବୁ, ହେଲା? ଠିକ୍ ଅଛି। ଆରେ ବୁଢ଼ା, ବୁଝିଲୁ କି ନି? ହଁ? ତୋତେ ଆନବାରଟା ବିପଦ ହେ, ବୁଝିଲୁ? ଚଲ୍, ଚଲ୍, ତୁଇ ପଛେ ରହ। ତୁଇ ପହଲା ମୁଇଁ ଦେଖୁ, ତାର ବାଟକେ ଦେଖବୁ, ହେଲା? ବୁଝିଲୁ? ସେ ଅଛେ କି ନାଇଁ? ଚାଲ୍, ଚାଲ୍, ଲୁକି ଦେ, ଚାଲ୍। ପଛେ, ପଛେ। ବାବୁ, ଏଛେନ୍ ଫୋନ୍ କରସି ବୋ, କିଏ ଗୁଟେ ଯେ? ସାଇଲେନ୍ସ କରିଦଉ ଫୋନ୍ଟା। ନାଇଁ କେଁ? ବେଗ୍‌ରେ ଭରି ଦେ। ଆଚ୍ଛା, ଗୁଟେ ଫୋନ୍ କରବା, କେନ୍ଟା ଉଠାବୁ? ଏ ବେଟା ମିର୍ଚା ରେ। ଏ ବାବା, ଗୁଲଠୁ ମାନେ, ମୁଁ ଗୁଲଠୁ। ମୋର୍ ବାର୍‌କେ ଯେ ଆଏବା, ତାକେ କରିଦେମି ସୁଲଠୁ। ମୋର୍ ନାଁ ହଉଛେ ଗୁଲଠୁ। ଓରେ ବଡ଼ା ହଉଛୁ ରେ, ବଲଦ ଗାଏ। ଥାଉ, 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 ପଛେ ମୁଇଁ ଟିକେ ଆସି ଟିକେ। ରହ, ଆସି ଟିକେ। କେ ଦୁଇ ପଟ ଛୁରୀ ହେଲୁ? ହେଁ? କାଣା କରୁଛନ୍ତି କିଏ ଜାଣେ? ନା ବୁଢ଼ା ଦେଖୁଥା ଖାଲି। ତୁଇ ଗୋଟେ ଜଲଦି ହଡ଼ବଡ଼ କରି ତୁଇ ଟିକେ ଚୁରେଇ ଯାଇଛୁ କେନ୍, ବିହାଘର ହେଇଛୁ କେନ୍ କି ତୁଇ? ହେଁ? ନେଲା ବେଲେ ଏତ୍କା ଏତ୍କା ଟିକେ ଭାଗ ବଲବା, ତୁଲଲା ବେଲେ ବୁଢ଼ା ପଲେଇଲେ ବୁଢ଼ାଟା ମାର୍ ଗୁଲିବ, ବୁଢ଼ାକେ ଦେଖି ନା ମାନ। ଏଛିନି ଆବା ବୋଲଛୁ, ଟାଇମ୍ କେତେ ହେଲାନ ଯେ ଦେଖା ତ। ଆହୁରି 15 ମିନିଟ୍ ଅଛି ବୋ, ବୁଝଲୁ? ହଁ। ଇଟା ନାଇଁ ମିଲଲା ଯେ। କାଣା? ବାଇଗନ୍ ଫାଇଗନ୍ଟା ନାଇଁ ମିଲଲା। ଆରେ। ବାଇଗନ୍ ନାଇଁ ଜଗେ ମେତା ଲାଗୁଛି ବୁଢ଼ା ବୋ, ବାଇଗନ୍ ନାଇଁ। ନି ଜଗେ ବୋ। ହେଁ? ନି ଜଗେ, କାଁ କର୍ମା? ହଁ। ଟା ନାଇଁ ଯାଉଁ, ଶାଗ୍ ସୁଖି ହେଲେ ଦିନା। ହଁ। ଦିନ ତ ପାରା 3-4 ମାସ ଖାଇମା ବୋ ମେତା ଲାଗୁଛି, ବେଗ୍ ଛିଡ଼ି ଗଲାନ ବୋ ଏ। ହଁ। ଦେଖୁଛୁ କି? ନା କର୍ମା କହ। ଆନମା କେନ ଗୁଟେ କାଣା ଗୁଟେ ନାଇଁ କେଁ? ହଁ। ଚୋର୍ ଆଉ ତୁଇ ଏଟା, ତ ଦୁଇଟା ନାଟକ କରୁଛୁ ନାଇଁ, ହେଁ? ମୋର୍ ବାର୍‌କେ ଡେଲି ଚୁରି ହଉଛ ନାଇଁ, ହେଁ? ଏଟା, ଏଟା, ମତେ ଛାଡ଼ି ଦିଅ, ମତେ ଛାଡ଼ି ଦିଅ, ମତେ ଛାଡ଼ି ଦିଅ। ତାର ଭାଇ, ରକମ ଲାଗିଛେ, ତମେ ଡେଲି ଆସୁଛ ମୋର୍ ବାର୍‌କେ, ହେଁ? ଡେଲି, ଡେଲି ସୁରା, ତୁନ୍ ସାଇଜ୍ ଯାହା ଅଛି ସବୁ ଧରିକି ପଲଉଛ। ବଲଦ ଗାଏ ତ ଯାହା ଖାଇଲେ, ଖାଇଲେ। ଫେର୍ ମୁନୁଷ୍, ଇ ଦିନ ବେଲିଆ, ଦିନ ଦିପହର, ହେଁ? ଡାକ୍, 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 କିଏ ଯେ ଡାକ୍? ତାର ବତର ବାତ ଆମେ ଡାକ୍, ଡାକ୍। କାହିଁ ଗଲା ସେ, କାହିଁ ଗଲା? ଡାକ୍। ଡାକ୍, ଡାକ୍। ଶୁନ୍ ଭାଇ, ଆଡ଼େ ବଲଦ ଯାହା ଖାଉଛନ୍, ଖାଉଛନ୍। ଫେର୍ ମୁନୁଷ୍ ମାନେ ଚୁରେଇ ନେବ ଦିନର ବେଲେ, ନା ବୋ? ମୋର୍ ନାଁ ଗୁଲଠୁ। କରିଦେମି ତମକୁ ସୁଲଠୁ। ଚାଲ୍ ଡାକ୍। କାହାକେ ଯେ? ଡାକ୍। ତୋର ସାଙ୍ଗ ଡାକ୍। ଏନ୍ତି ପଲଉଛେ ରକମ ଲାଗି। ଅବେ, ଚୁପ୍ ରହ। ଅବେ! ଶୁଣୁଛୁ କି ନା ବେ? ଜଲଦି ଆ ଇଆଡ଼େ। ତୋର ଛୁଆକେ ନେଇ ଆ, ତୋର ଛୁଆକେ ତୋର ସାଙ୍ଗେ ଦେଖବୁ ଆ। କେନ୍ତା? ଡାକ୍, ଡାକ୍, ଡାକ୍ ରେ ଡାକ୍। ଏ ପିଲା, ଇଆଡ଼େ ତ ଆ। ହାଁ? ରକମ ଲାଗିଛି ନା ବୋ? ବାର୍‌କେ ଢୁକବ, ହାଁ? ଡାକ୍, ଡାକ୍, କାଣା ଦେଖୁଛୁ, ଡାକ୍। ଡାକ୍, ଡାକ୍। ଡାକ୍ ବେ, ଡାକ୍। ଏଇ, କାହିଁ ଗଲା ଭାଇ? ଆଉଛି କି ଦେଖିବୁ, ହାଁ? ଜଲଦି ଆ। ଘରକେ ଚାଲ। ଚାଲ। ଚାଲ, ଚାଲ, ଚାଲ। ଇ ବବା, ଛୁଆକେ ମାରିଦେବା। ଆବେ, କେଡ଼େ ରୁଷୁ ଦେଖ ତ, ହେଁ? ତୋର ପଢ଼ା ଛାଡ଼ି କରି ହେଲା ସେ ଚୁରେଇ ଯାଉଛୁ ନାଇଁ? ନାଟକ କରୁଛୁ ତୁଇ ଗୁଟେ। ଚୋର କାମ ଶିଖୁଛୁ କେ ତୁଇ? ଛୁଆ ବେଳୁ ଚୋର କାମ ଶିଖୁଛୁ? ହେ ଶିଖୁଛି, ହେ? ହେ କିଏ ଯେ? ଫିଲୁ କି, ଫିଲୁ କି, ମନୋଜ କି, କାଁ କାଣା ଯେ? ହେ? ମୋର୍ ନାଁ ଗୁଲଠୁ, ଜାନିଛୁ କି ନି? ସମକୁ ଗୁଲଠେଇ ଦେମି। ନାଟକ ଯା, ଯା। ଓଏ ପିଲା, କାଇଁ ଗଲା? ଆବୁ କି ନା ଭାଇ, ଦେଖବୁ ନେଲେ ଟିକେ ପଜାମି। ଘିଚି ଘିଚି ବାଲ୍ ମିରିକା ପଜାମି। ବର୍ଷା ଟାଇମ୍ ଛାଡ଼ଲେ 5 ଦିନ ଯାକେ। ନାଟକ କରୁଛ ନା ଭାଇ? ଆବୁ କି ନା ଭାଇ, କାହିଁ ଗଲୁ ଏ ପିଲା? ହଁ? କାଁ ଗୋଟେ ଫାକମି କିନି। କେନ୍ତା ଗୋଟେ ଫାକମି ବବାକେ, ଗୁଲଠୁ ବବାକେ କେନ୍ତା ଗୋଟେ ଫାକମି ଭାବି ବି ନା ପାର, ଛୁଆଟା ଫସି ଯାଇଛେ। ହେଁ? ଛୁଆକେ ପିଟି ପିଟି ଲାଲ କରିଦେଲାନ, କାମେ ତାହେଲେ ସେ ବବାର ବୁଦ୍ଧି ସୁଦ୍ଧି ନାଇନ କେ, ଏଡ଼େ ବୁଢ଼ାଟେ ହେଲାନ। ହେଲା ଗୋଟେ କେନ୍ ପଏଣ୍ଟ ପକାଲେ ଦେଖ ନାଇଁ କେଁ? ଠିକ୍ ଅଛେ, ଦେଖୁନ୍। ଓଏ ପିଲା, ଆଇବୁ କି ନାଇଁ? ପିଟା ମରା ନା କର ତ ବବା। ବାଡ଼ି ପଡ଼ଲେ ହେଇଯିବୁ ସୁଲଠୁ। ଜଲଦି ଆ, ନାଟକ ନାଇଁ କର, ନାଲା ଦେଖବୁ କେ ପଜାମି। ଏ ବାବା, ପିଟା ମରା, ଦେଖ, ପିଟା ମରା ଏକା ନାଇଁ କରବ ବାବା। ଭାଇ, ଶରୀର ଦେଖବ କେନ୍ତା ଅଛୁ ଦେ। ଘିଚି, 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 ଘିଚି। ଦୁନିଆ କହୁଛୁ। ପିଟା ମରା ନା କରବ ଏକା, ଦେ। ବାବା, ହେଲା। ଏ କଲା, କଲା। ଏଇ, ଏଟା ବସ। ବସ, ବସ। କେନ୍ତା ଗୋଟେ କଲେ ଯେ। ଏ ପିଲା, କାଏଁ କାନ୍ଦୁଛୁ ବୋ? ଶୁନ୍, ଶୁନ୍ ଏଡ଼େ, ଶୁନ୍ ବୋ। ମୋର୍ ବାରିର୍ ଯେତେ ତୁନ୍ ଶାଗ୍ ଯାହା ଅଛେ, କୋଦେଲ୍ ନୁ ଧରିକରି ଶାଗ୍ ଯାକି, ମିର୍ଚା ଯାକି, ସବୁ ତ ତମେ ଡେଲି ନଉଛ ଲେଖେ ଲାଗୁଛେ, ନାଇଁ? ହେଁ? କାନ୍ଦୁଛୁ? କାଁ ହେଲା କାନ୍ଦୁଛୁ? ଇଟିକେ ଦେଖ, ଇ ଟିଚକୁଡ଼ୁକେ ଦେଖ, ଇଟିକେ ଯୋ ସାଙ୍ଗେ ଯେ, ହେଁ? ଶୁନ୍ ବୋ, ଇଟିକେ 5-7 କେ ପଢ଼ା ତୁ। ତୋର କାଁ ଲାଗ୍ବା ଯେଟା, କାଁ ଲାଗ୍ବା ତୋର ସାଙ୍ଗ? ଏ ଚୋର୍ ଶିଖଉଛୁ ନେ, ଚୋର୍ କାମ ଶିଖଉଛୁ ଟିକେ। କାଲ୍କା ବଡ଼ ହେଲେ କେନ୍ତା ହେବା ଜାଣିଛୁ? କାର ମାଝି ଚୁରାବା, କାର ପଇସା ଚୁରାବା, କାର ଘର ଚୁରାବା ଫେରି। ହେଁ? ହଁ ବୋ। ଶୁନ ଭାଇ, ବେଶୀ ରକମ ନା କରବୁ। ଦେଖୁ ଆଜ୍ ବାନ୍ଧମି ଆଉ ଇନୁ ପୁରା ପୁଲିସ ଥାନା ନେମି। ହେଁ? ଛାଡ଼ି ଦେବୁ, ବୁଝଲୁ, ଆମର ବହୁତ ଦୁଃଖର କଥା ହେବ। କାଁ ଦୁଃଖ କଥା? ଦେଖୁଛୁ, ମୋର୍ ବୁଆ ମରିଯାଇଛେ, 9 ଦିନ ହଉଛେ ପରେ ବେଟା। ହଁ। କାମ କଲେ ପଇସା ପତର ନାଇଁ ନ ବୋଲେ ଥିଲି ଛୁଆକେ ହେଲେ ଧରିକରି, ମୋର୍ କକାର ପୁଆ ବୋଲେ ଧରିକରି ହେଲେ ଯୋ ହେଲେ ପନିପରିବା ଚୁରେଇ ଯିମା ଆମେ ବୋଇଲୁ ଗୁଲଠୁର ଦାଦାର ବାରିକେ। ବୁଝଲୁ? ଜିନା ବୋ, ମତେ ମାଗିଥିତୁ, ମୁଇଁ ଦେଇଥିତି ପଇସା ପତର। କହି ଯାଇଥିତୁ ମତେ, ତୋର କେବେ କାମ ଆଇ ମତେ କହିଥିତୁ। ଇଟା ଛାଡ଼ି ଦେବୁ ମତେ, ବୁଝଲୁ? ଆଉ ନାଇଁ ଆସେ, ଥରେ ଖାଲି ଛାଡ଼ି ଦେଲେ, ମାଫ କରିଦେ ମତେ। ଆଉ ତୋର ବାରିକେ କେବେ ନା ଆସୁବୁ ନା ଭାଇ, ଆଉ ନା ଆସୁ, ଆଉ କେବେ ନା ଆସୁବୁ, ଆମେ କସମ ଖାଉଛୁ ବୋ। ଛୁଆକେ ଗୋଟେ ଲାଲ କର୍ନୁ ପିଟି ଦେଲୁ ନବୁ, ଛାଡ଼ି ଦେବୁ ଦା। ତୋର ମା ବୁଆ ଖୋଜୁଥିବେ ବୋ। ଆନି ଏଇଟା ଟିକେ ଦେଖୁଛୁ, 2 ଘଣ୍ଟା ହେଲାନ। କାଲ୍ ପରେ କାମ ଘର ଅଛି ବୋ, କାଲ୍ ଦେଖୁଛୁ ତୁନ୍ ଶାଗ୍ ନାନ କିଛି ରହିଲେ, ପଇସା ପତର ନାନ କିଛି ରହିଲେ, ଯେ ମାନେ ମୁଇଁ ନେଲେ ଦେଖିଲୁ ଚଲେ ବୋ, ଛାଡ଼ି ଦେବୁ ଦୟା ମତେ ଆଜକା, ଛାଡ଼ି ଦେ। ମତେ କହିଥିତୁ, ମୋର୍ ବୁଆ ମରି ଯାଇଛେ। ମତେ ଶୁନ୍ ବୋ, ତୁନ୍ ଶାଗ୍ ଗୁଡ଼ା ଦୁ ମାଗିଥିତୁ, ପଇସା ପତର ଗୁଡ଼ା ଦୁ ମାଗିଥିତୁ, ହେଁ? ତୋର୍ ବୁଆ ମରି ଯାଇଛେ ଯେ, ମତେ ଆଜ୍ କାନେ ଜଣାଲୁ? ଆଗରୁ ଯଦି କହିଥିତୁ ବୋଲେ, ମୁଇଁ ତତେ ନାଇଁ ଦେ, ହାତୁ ଦି ଯେନ୍ଟା ଥିତା ମୋର୍ ହାତେ, ତତେ ଦେଇଥିତି। ଆମର୍ ବୁଦ୍ଧି ବାତ୍ ନାଇଁ ଦିଶଲା ବୋ, ବୋଲେ କେନ୍ତା କରମୁ ହେଲେ କହ? ବୁଦ୍ଧି ନାଇଁ ଥାଇ ଯେ ତାହେଲେ ଚୁରେଇ ଯାବୁ କେଁ ବାର୍କେ? ଦେଖଲୁ, ରୋଡ ସାଇଡ୍ ତେ ଅଛେ ବୋଲେ ଢୁକି ଗଲୁ, ଆଉ କାଁ କରବୁ କହ? ଆମେ ଆଇଥିଲୁ ଗୁଟେ କାମେ, କାମେ ବେଲ୍ ନା ଥିତେ ବୋ। ବୁଝଲୁ? ନାଇଁ ଦେଖଲୁ, କେହି ନାଇଁ ତେ ଖାଛି ନା ପାଇଲୁ ବୋଲେ ଢୁକି ଯାଉ ହେଲେ ବୋଇଲୁ, ଛୁଆକେ ଢୁକି ଚୁରେଇ ଆମେ କାଁ ବୋ? ଶୁନ୍ ବୋ, ତୁଇ ଯାହା କଲୁ କଲୁ, ତୋର୍ ବୁଆ ତ କେଭେ କାମ କରେ। କାଲ୍। ହଉ ପିଲା, ଯାହା ହେଲା ହେଲା, ମୋର୍ ବାରି ଜାଣା ଅଛେ, ତୋର୍ ବେଗ୍ ପତର୍ ଜାଣା ଅଛେ, ତୁଇ ଧରିକରି ଯା। ବଡ଼ା ଦୁଃଖର୍ କଥା ଟିକେ କହେଲୁ, ଯା। ଯା, ତ ଛାଡ଼ିଦେଲି ଯା, ଦେଖୁ ଛାଡ଼ିଦେଲି ଯା। ଚାଲ୍ ରେ, ଯାଉ। ଯା। ଆଉ ଭୁଲ୍ କାମ ନାଇଁ କରବା ନା, ଯା। ଛାଡ଼ିଦେଲା ରେ। ରହ ବୋ, 100 ଟଙ୍କା ମାଗସି ନାଇଁ କେଁ? ବୁଢ଼ା ଦେବା ବେ। ଯେ ବାବା। ହଁ, କାଁ ବୋଲଛୁ? କଥାଟେ କହେମି ବୋଲଛେ, ରାଗ ନାଇଁ ବୋଲେ କହେମି ବୋ। କହ ବୋ, ରାଗ ନାଇଁ, କହ। 100 ଟଙ୍କା ଦେଇଥିତୁ ବେଲେ ବୋଲୁଥିଲୁ ଆମେ। 100 ଟଙ୍କା ମାଗୁଛୁ। ଆବୋ ରହ। ଦେଖଲୁ, ବୁଢ଼ା କେନ୍ତା ଫାଙ୍କି ଦେଲି ଯେ ମୁଇଁ। ଠିକ୍ କଲୁ। ହେଁ? ହେନ୍ତା ପଏଣ୍ଟ ମାରବୁ, ଜାନଲୁ? ହଁ। ଶିଖିତା, ବଡ଼ ହେଲେ ହେନ୍ତା କରବୁ ତୁଇ। ହଁ। ହେଲା? କାହିଁ ପଢ଼ାପୁଢ଼ି, ପଢ଼ି ପୁଢ଼ା ନାଇଁ ଯିବୁ, ଆଉ କାଁ ପଢ଼ାପୁଢ଼ି? ହେନ୍ତା ଶିଖବୁ, ହେଲା? ହଁ। କାହିଁ ମୋର୍ ବୁଆ ମରତା ବୋ ନାଇଁ କେଁ? ଦେଖ ନା। ଏ, ଲେକିନ୍ ମୋର୍ ବୁଆକେ ନାଇଁ କହେବୁ, ବୁଝଲୁ? ନାହେଲେ ଘରୁ ଖେଦେବା, ଜାଁତ ଛିଡ଼େଇ ଦେବା ମୋର୍ ବୁଆ। ହଁ। ମୋର୍ ବୁଆ କେନା ଜାନିଛୁ କେଁ ଯେ? ହଁ। ହଉ, ଠିକ୍ ଅଛେ, ଚାଲ୍ ଘରେ ଭାଗ କର୍ମା କାଁ? କେତେ ତୁଇ କମ୍ ନେବୁ କି ଜହ ନେବୁ? ମୁଇଁ କମ୍ ନେମି। ହେ ବୋ? ହଁ ବୋ। ଚାଲ୍, ଠିକ୍, ବଢ଼ିଆ ହେନ୍ତା ତୋତେ ସବୁନ୍ କେ ନେମି ବୋ। ଏକ, ବୁଝଲୁ? ତୁଇ ଧର୍ ତ। ଦେ।